ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଜି ହଉଛେ ଶ୍ରାବଣ ମାସର ପହେଲା ସୋମବାର। ତ ମୁଇଁ ମନ୍ଦିର୍ କାଏଁ ନି ଯାଇ ଯେ କହେମି, କେନ୍ତି ବଏଲେ ମୁଇଁ ଘରେ ପୂଜା କଲିନ। ଆଉ ଇଟା ଦେଖ, ପହେଲା ତ ମୁଇଁ ଗୁରସ୍ ସିଝେଇ ଦଉଛେଁ ଆଉ ରୁଟି କରମି। ଆରୁ କାଏଁ ଯେ ମୁଇଁ ମନ୍ଦିର୍ ନି ଯାଇ କହେମି କେଁ, କାଲି ରାତି ଲାଇଟ୍ ଗଲା କି ନି, ତ ମୁଇଁ ବର୍ତନ ବି ନି ମାଜି, କିଛି ଘର୍ ଦୁଆର୍ ବି ସଫା ସୁତର୍ ନି କରି। ପହେଲା ତ ଷ୍ଟାର୍ଟିଂ ଉଠଲାକେ କିନି ବାବୁକେ ସ୍କୁଲ ପଠାନି, ତାପରେ ବାବୁ ଗଲାକେ ଘର୍ ଦୁଆର୍ ସବୁଆଡ଼େ ଧୁଆ ଧୁଇ କନି, ଆଉ ପୂଜା ପାଠ୍ କନି ଯେ ହେନ୍ତା ବି 9:30 ହେଇଯାଇଥିଲାନ। ଆଉ ବାବୁ ତ 10, 10:30କେ ପଲେଇ ଆଏସିନ। ତ କେନ୍ତା କରି ହେଲେ ଯାଇ ହେବା? ପାଖେ ଥିଲେ ବି ମନ୍ଦିର୍ ଯାଇ ହେତା। ତ ଧୁରିଆ ଅଛେ ଯେ ମନ୍ଦିର୍ ଚାଲି ଚାଲି ଗଲେ ହେନ୍ତା ବି ଟାଇମ୍ ହେଇଯିବା। ବାବୁ ଆସ୍ଲେ ବି କିନି ମତେ ନୁରବା। ହେଥିର୍ଲାଗି ମୁଇଁ ଘରେ ଏକା ପୂଜା କନି। ଆର୍ ମାହାପୁରୁ ଯଦି ଶ୍ରଦ୍ଧା ଭକ୍ତିରେ ପୂଜା କରବ ବଏଲେ ମାହାପୁରୁ ଘରେ ବି ଅଛନ୍, ବାହାରେ ବି ଅଛନ୍। ତ ମୁଇଁ ଥର ପାଲିରେ କିନି ମୁଇଁ ଘରେ ଏକା ପୂଜା କନି। ନେକ୍ସଟ ଥର ବି କହି ନି ପାରେ କେନ୍ତି ବଏଲେ ଯିମି ବୋଲିକରି। ଯଦି ବାବୁ ବଏଲେ କାମ୍ ଯଦି ସରିଥିବା ବଏଲେ ଯିବାକେ ପଡ଼ବା ଏକା ବଏଲେ ଇଚ୍ଛା ଲାଗ୍ସି। ଆଉ କାମ୍ ଥିବା ଆଉ ଯିବ ବଏଲେ ଇଆଡ଼େ ଗୁଟେ ମାଇଣ୍ଡ ଥିବା ଯେ ବାବୁ ପଲେଇ ଆଇବା, ଏନ୍ତା ହେବା ସେନ୍ତା ହେବା ବୋଲିକରି। ତ ଛୁଆ ପଢ଼ିଗଲେ ତ କିଛି କେନ୍କେ ଯିବାର୍ଟା କି ଯେଇ ନି ହୁଏ କି ଆସି ନି ହୁଏ, ଲୋକ୍ କହେସନ୍ ଯେ ଇଟା ସତ୍ କଥା ଏ। ଦେଖୁନ୍, ବାବୁ ପଢ଼ିଗଲା କି ମନ୍ଦିର୍ ବି ଯାଇ ନାଇଁ ପାରି, ନାଇଁ ତ ମୁଇଁ ସବୁ ବର୍ଷ ମନ୍ଦିର୍ ଯାଏସିଁ, ବାଗିର୍ କଥା ଏ। ଆଉ ବଏଲେ ସେ ବି ଯାଉଥିଲା ସାଙ୍ଗେ ହେନ୍ତା ବି। ତ ଇଟା ମୁଇଁ ରୁଟି ରୁଟା କରିସାରନି, ତାପରେ ମୁଇଁ ଚାହା ବନଉଛେଁ। ଆଉ ଜଣେକର୍ ଲାଗି କେତେ ହେଲେ ତରକାରୀ କରମି, ଫେର୍ ଡବଲ୍ କାମ୍ ହେଇଯିବା। ବଏଲେ ଏକଲା ଜଣେ କରବାର୍ ଲାଗି ବି କିନି ଇଚ୍ଛା ନି ଲାଗେ, କାଁ କରବ? ବାକି ପାରେ ପାରେ ଇଚ୍ଛା ଲାଗ୍ସି ଯେ ବାଧ୍ୟ ହେଇ କରବାକେ ପଡ଼୍ସି। ବାକି କିନି ଏନ୍ତା ଖାଏଲା ପିଏଲା ବେଲେ କିନି ତାର୍ ବାପାକେ ଖୁବ୍ ସୁନ୍ଦର୍ ଲାଗ୍ସି। ଆଉ ଇଟା ଦେଖ, ମୁଇଁ ଗରମ୍ ଇଣ୍ଡକ୍ସନ୍ କିନି ମୋର୍ଟା କିନି ଗରମ୍ ଥିସିନ କିନି ଯେ ମୋର୍ ଗୁରସ୍ ବି ମସ୍ତ ସିଝି ଯାଇଥିସିନ। ଆଉ ମୁଇଁ ଚାହା ସାଙ୍ଗେ ରୁଟି କରି କରି ଖାଇଦେମି। ଆର୍ ପଛେ 12 ବଜେ ଆଡ଼େ ବାବୁ ଆସ୍ଲେ ଗଧା ପଧା କରମି। ଆଉ ତାପରେ ତାକେ ଖୁଆମି ବି, ତାପରେ ଯେ ମୁଇଁ ରାନ୍ଧବାର୍ଟା ଷ୍ଟାର୍ଟ କରମି। ଇଟା ଦେଖୁନ୍, ଚାହା ଆଉ ରୁଟି ସାଙ୍ଗେ ହେଇଛେ। ମୁଇଁ ଚାହା ପାଏନ୍ ପିଇ ସାରଲେ କିନି ମୁଇଁ ସୁର୍ଷୋ ଦିଟା ବଜାରରୁ କିନି ମଗେଇଥିନି। ତ ଇଟା ଦେଖୁନ୍, ଯେନ୍ତା ବି କିନି ଧୁଲାନି ଯେ କିନି ଗୁର୍ଦୁଟେ ପୁରା ବେଲ୍ ବାହାରିଥିଲା। ଆଉ ମୁଇଁ ସୁର୍ଷୋ କିନି ଯେବେ କିନଲେ ବି କିନି ପୁରା ଧୁଇସି, ଆଉ ଫେର୍ ସୁଖାସି, ତାପରେ ଯେ ମୁଇଁ ରାନ୍ଧସି। ତାପରେ କିନି ଇଟା ମୁଇଁ ଅରୁଆ ଚଉଲ୍ ଟିକେ ବାଛି ଦଉଛେଁ। ଆଉ ଇ ଅରୁଆ ଚଉଲ୍ କିନି ତ କଲାଟା ନି ଥାଏ କିନି, ତ ଇଟା କିନି ସେ କାଣା ବୋଲସନ୍, ସେ ରେସ୍ ବାଗିଟା, ରେସ୍ ନି, ସେ ସୁର୍ଷୋ ବାଗିଟା, ସେ ବନ୍ ସୁର୍ଷୋ ବେଲେ ପଡ଼ିଥିସି ଧାନ୍ରେ, ଆଉ ଏଟା ଟିକେ ଟିକେ ପଡ଼ିଥିସି, ସେଟାକେ ମୁଇଁ ବେଟି ଦଉଛେଁ। ମୁଇଁ କିନି ଭେଣି ଆର୍ ଆଲୁକେ କିନି କାଟୁଥିସି ଆର୍ କାବ୍ୟାଂଶ ପଲେଇଥିସି ନା, ତ ଇଟା ଭେଣିକେ ଆଉ ଆଲୁକେ କାଟି ଦେସି, ତାପରେ ତାକେ ଗଧା ପଧା କରମି ଆଉ ରାନ୍ଧବାର୍ଟା ଷ୍ଟାର୍ଟ କରମି। ବଏଲେ ମୁଇଁ ପହେଲା ଜିନିଷ୍ ତ ପହେଲା ରେଡ଼ି କରିଦେଇଥିମି, ତାପରେ ରାନ୍ଧବାର୍ଟା ଷ୍ଟାର୍ଟ କଲେ ଜଲ୍ଦି ହେଇଯାଏସି। ଆର୍ ପଛେ କରମି ନା କରମି ନା କରମି ବଏଲେ କିଛି ନି ହୁଏ।